ହେଲୋ ସାଙ୍ଗମାନେ, ସମକୁ ମୋର୍ ଜୁହାର। ତ ଆଜି ମୁଇଁ କାଣା ବନଉଛେଁ, ଚାଲୁନ୍ ଦେଖମା। ତ ଏଟା ମୁଇଁ ଛତି ଚିଲି ବନାବାର୍ ଯାଉଛେଁ। ତ ଛତି ଚିଲି ଲାଗି କାଣା ମିଶାମି ସବୁ ତ ରେଡ଼ି ହେଇଗଲାନ। ତ ଛତିକେ ଛାନବାର୍ ଲାଗି ହେଲେ ଫାର୍ଷ୍ଟ ଛତିକେ ସିଝେଇ ଦେବ। ସିଝେଇକରି ପାନି କାଢ଼ି ଆନି କରି ସେଟା ଆମେ ଯଦି ପକୋଡ଼ା ବନାମା ବେଲେ ସେଥିରେ ବହୁତ ବଢ଼ିଆ ହେସି। ତ ସେଥିରେ ପକୋଡ଼ା ବନେଇ ଛାନି ଛୁନା ଦେନି। ତାପରେ ପିଆଜକେ କାଟି କୁଟା କରି ମିର୍ଚା ମିର୍ଚା ଟିକେ ମିଶେଇ ଦେଲି। ଟିକେ ତିଖା ବନାଲେ ଭଲ୍ ଲାଗ୍ସି ନା। ତ ମିର୍ଚା ମିର୍ଚା ଟିକେ ଦେଇକରି ତାପରେ ମୁସିଙ୍ଗା ପତର୍କେ ସେଥିରେ ଦେଇଦେନି। ତାର୍ ମୁସିଙ୍ଗା ପତର୍ ଦେମା ବେଲେ ବହୁତ ବଢ଼ିଆ ବାସ୍ନା ଆଏସି। ତ ସେଥିରେ ମସଲା ମସଲି, ଅଦା ପେଷ୍ଟ, ମସଲା ଗୁଣ୍ଡ ସବୁ ମିଶେଇକରି ଭାଜିଦେଲି। ସେଟା ଭାଜୁନ୍ ଭାଜୁନ୍ ମସଲା ରେଡ଼ି ହେଇଗଲା। ତାରପରେ ସେଥିରେ ମୁଇଁ ଦେମି ଟମାଟର ସସ୍, ସୋୟା ସସ୍। ସସ୍ ମାନେ ଟିକେ ନାଇଁ ପଡ଼ଲେ କାଣା ପକୋଡ଼ାନେ ଭଲ୍ ଲାଗ୍ସି କେଁ? ତ ମୁଇଁ ସସ୍ ମାନେ ସବୁ ସେଥିରେ ମିଶେଇ ଦେମି। ତାରପରେ ଛାନଲା ପକୋଡ଼ାକେ ସେଥିରେ ଛତିକେ ସେନେ ମିଶେଇ ଦେଲି। ତାରପରେ ମୋର୍ ଚିଲି ଛତି ହେଇଗଲା।